ବାଇଗନ୍ ସବୁ ଦେଖ। ଦେଖୁନ୍, ଏଟା ମୁଇଁ କାଏଁ ଯେ କହେଲେ ବ୍ରୋକୋଲି ଲଗେଇଛେ। ବ୍ରୋକୋଲି ଯେନ୍ଟା ଲଗା ହେଇଛେ ଆମର ଗ୍ରୀନ୍ କୋବି, ଏଟା କେବଳ 45 ଦିନ ହଉଛେ। 45 ଦିନ, ଇ 60 ଦିନ ଭିତରେ ଫୁଲ୍ ଫଲ୍ ହେବା। ହଁ, ହଁ। ଆଜ୍ଞା, ଆପଣ ଟିକେ ଆସୁନ୍। ହଁ, ଏଇଟା କେନ୍ ଭେରାଇଟିର ଏଇଟା? ଆଜ୍ଞା, ଏଇଟା ଦେଶୀ ଭେରାଇଟିଟା। ଦେଶୀ, ଯା। ଦେଶୀ ଭେରାଇଟିଟା। ଏଟାକେ ବ୍ରୋକୋଲି କହେସନ୍। ସେ ବ୍ରୋକୋଲିଟା ଲଗେଇଛେ ମୁଇଁ। ବ୍ରୋକୋଲି, ହଁ। ବ୍ରୋକୋଲି। ଯେ ଲୋକମାନେ କହେସନ୍ ବ୍ରୋକୋଲିରେ ଫାଇଦା ନାଇଁ ହୁଏ। କିନ୍ତୁ ଦେଖାଯାଉ କେନ୍ତେ ଫାଇଦା ହଉଛେ। ତାରପରେ ପିଆଜ ତ ମୋର୍ ନିତିଦିନିଆ ଚାଷ୍ ଏ। ସାର୍ କାଣା କାଣା ଦେଇଛନ୍? ଇନେ ସାର୍ ଲଗାଲା ବେଲେ ଗୋବର କମ୍ପୋଷ୍ଟ ଦେଇଛେ ଆଜ୍ଞା। ହଁ, ହଁ। ଗୋବର କମ୍ପୋଷ୍ଟ ଦେଇକରି ଲଗା ହେଇଛେ, ତାରପରେ DAP, potash ଅନୁସାରେ ଟିକେ ଟିକେ ଦିଆହେଇଛେ। ଏଟା 45 ଦିନ ହଉଛେ ଏଟା। 45 ଦିନ ହେଲାନ? ହଁ, ଆର୍ 15 ଦିନ ପରେ ଏଟା ଫୁଲ୍ ଫୁଲ୍ରେ ଆସ୍ବା। ତାରପରେ ଆମର୍ ଲାଉ ଚାଷ୍। ଆପଣଙ୍କୁ ଗୋଟେ କ୍ୱେଶ୍ଚିନ୍ ଥିଲା ଆଜ୍ଞା। ଆପଣ ଯେନ୍ ପିଆଜ ଗୋଦାମ ବନାଲେ, ତାର୍ ପୂର୍ବରୁ ଆଉ ତାର୍ ପରେ ଆପଣ ଲାଭବାନ ହେଇଛନ୍ କେଁ? ଆପଣ ପିଆଜକେ ସାଇତି କରିକିନା ରଖିପାରିଲେ କେଁ? ଆପଣ ଅଫ୍ ସିଜନ୍ରେ କିଛି ବିକି ପାରିଲେ କେଁ? ଆଉ ଦୁଇ ପଇସା ରୋଜଗାର ପାଇଲେ କେଁ? ଟିକେ ଚାଷୀ ଭାଇମାନକେ କହୁନ୍। ଚାଷୀ ଭାଇମାନେ, ଯେତ୍କି ବେଲକେ ଆମେ ଯେନ୍ ସମୟରେ ଯିଏ ବି କୌଣସି ବି ଚାଷ ବି ହଉ, ଆମେ ଯେତେବେଲେ ଗଚ୍ଛିତ ରଖଲେ, ଆମର୍ କାଏଁ ଯେ କହେଲେ ପଇସାଟା କେବେ ନାଇଁ ଯାଏ, ପଇସାଟା ପକେଟ୍କେ ଦିନେ ଦିନ ଆସୁଥିବା। ଦୁଃଖ ତ ଇ ବର୍ଷରେ ପିଆଜର ଚାଷରେ ରେଟ୍ଟା ନାଇଁ ଆସଲା। ରେଟ୍ଟା ନାଇଁ ଆସଲା ବୋଲିକରି ମନ ଦୁଃଖ କରବାର୍ ନୁହେଁ ସେ। ମୋର୍ ଇନେ 25 ମେଟ୍ରିକ୍ ଟନ୍ 20 ମେଟ୍ରିକ୍ ଟନ୍ ପିଆଜ ରଖିଥିଲି। ଆରାମସେ ଇ ପାଖ୍କେ ଆସନ୍ ଆରୁ ଲୋକେ କିଏ 2 କେଜି ଖୁଚୁରା ବି ଦେଇଛେ, ଆଉ ବସ୍ତା ଆକାରେ ବି ବିକ୍ରି କରିଛେ। ଆରୁ ହର୍ଟିକଲଚରରୁ ଇ ଯେନ୍ ପିଆଜ ଗୋଦାମ ସହାୟତା ପାଇବାରୁ ବହୁତ କିଛି ବି ଉପକୃତ ହେଇଛେ।